ହାଇ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? କମେଣ୍ଟରେ ବତାବେ। ୱେଲକମ୍ ଫିର୍ ଗୁଟେ ନ୍ୟୁ ନ୍ୟୁ ମିନି ବ୍ଲଗ୍‌ରେ। ଏଇଟା ଦେଖୁନ୍, ଆମେ ଗୁଟେ ଜାଗାକେ ବାହାରିଛୁଁ, ଆଉ କେନ୍‌କେ ବାହାରିଛୁଁ ଯେ ସେଟା ବତାମି ବହୁତ ଜଲ୍ଦି। ହେଲେ ଆଜି ନି, ଏବେ ନାଇଁ ବତାଏ। ତ ଦେଖୁନ୍, ଏଇଟା ଆମେ ବାଟେ ଏଇଟା ନାସ୍ତା କନୁ। ତ ବାବୁ ଏଇଟା ମିଠା ଇଟଲି ଖୁଏଇଦେନି, ଟିକେ ଖାଇଲା, ରାବିଡ଼ି ଟିକେ ଟିକେ ଖାଇଦେନୁ। ଆଉ ତାପରେ ଏଇଟା ଦେଖୁନ୍, ମାଜା ଆଉ ଟିକଟକ୍ ଏଇଟା ନନି ଧୋଇଛେ। ତାପରେ ମୁଇଁ ଇନ ଚକୋଲେଟ୍ ଗୁଡ଼ା ଦୁଇଟା ଧୋଇଛେ। କାର୍‌ରେ ବସଲେ ଖାଇଲେ ଭଲ୍ ଲାଗ୍ସି, ସେଥିର୍ଲାଗି। ତାପରେ ଚଲତେ ଚଲତେ ଆମେ ଗନୁ ସେନିକେ, ଯେନିକେ ଯିବାର କଥା ସେନିକେ ଗନୁ। ଆଉ ସେନୁ ଫିରଲା ବେଲେ ଏତ୍‌କେ ଗୁଟେ ଭାଞ୍ଜି ଘର୍ ପଡ଼୍‌ସି ଆମର୍, ତ ତାଙ୍କର୍ ଘର୍‌କେ ଇଟା ଯାଇଥିଲୁ। ତ ଟିଫିନ୍ ପତର୍ ଦେଲେ, ଖାଇଲୁ। ଆଉ ତାଙ୍କର୍ ଇଟା ଆମର୍ ଭାଞ୍ଜି ଘରର୍ ବାବୁ ଗୁଟେ ଇଟା କେତେ କ୍ୟୁଟ୍‌ଟାଟେ ଦେଖୁନ୍। ତ ଫିର୍ ତାର୍ ଏଟା ଭିଡ଼ିଓ ଟିକେ ନେଇଗଲି ଆଉ ଭିଡ଼ିଓ ଗୁଡ଼ା ଟିକେ ଇନ ବନେଇଦେଲୁ। ଆଉ ତାଙ୍କର୍ ଗାଁରେ ମନ୍ଦିର୍ ପ୍ରତିଷ୍ଠା ହଉଥିଲା, ତ ଖାଇକରି ଯିବ ବୋଲିଥିଲେ ମନ୍ଦିର୍‌ର ଭୋଗ, ତ ଭୋଗ ତ ନାଇଁ ଖାଉନ ବଇନେ। ଆଉ ତାପରେ ଏନ ଭିଡ଼ିଓ ଗୁଡ଼ା ଟିକେ ଭାଞ୍ଜି ସାଙ୍ଗେ ବନାନି। ତ ଭାଞ୍ଜି ନାଇଟି ପିନ୍ଧଛେଁ ବୋଲିଥିଲେ, ହେଲେ ତାକର୍ ଶାଶ୍ କିଛି ନାଇଁ କି ଚଲବା ବୋଇଲେ, ତ ବହୁତ ବଢ଼ିଆ ତାକର୍ ଶାଶ୍। ତାପରେ ଏନ ଦେଖୁନ୍, ତାଙ୍କର୍ ଗାଁରେ ଏକା ମନ୍ଦିର୍ ପ୍ରତିଷ୍ଠା ହଉଛେ, ହନୁମାନ ମନ୍ଦିର୍ ବନଛେ। ତ ଫିର୍ ଚାଲ, ଆସିଛୁଁ ତ ଦର୍ଶନ ଟିକେ କରି କରି ଯିମା ବଇନୁ। ଆଉ ଏନୁ କରି ଆମେ ବାହାରି ଗନୁ ମନ୍ଦିର୍ ଲାଗି। ତ ଦେଖୁନ୍, ତାପରେ ଏଇଟା ପହଞ୍ଚି ଗନୁ ମନ୍ଦିର୍ ନ। ତ ଫିର୍ ମନ୍ଦିର୍ ନ ଏଇଟା ସମସ୍ତେ କୀର୍ତ୍ତନ କୁର୍ତ୍ତନ କରି ସାରିଥିଲେ ନ। ଏଇଟା ବୋଧେ ପହରି ପୁହରା ସବୁ ସରଲାନ, ଏଇଟା 7 ନମ୍ବର ଦିନ ବୋଲୁଥିଲେ। ତ ଏନୁ ଦେଖୁନ୍, ଏଇଟା ହନୁମାନ ବାବା, ଜୟ ବଜରଙ୍ଗ ବଲି। ତ ଏନ ଟିକେ ଦେଖିଲୁ ଆଉ ଟିକେ ଏନ୍ତା 2-4 ମିନିଟ୍ ରହିଲୁ, ଆଉ ତାପରେ ଏତ୍‌କେ ଫିର୍ ବାହାରିଲୁ ଘରକେ। ତ ବାଟେ ଫିର୍ ଆମେ ଲଞ୍ଚ ନାଇଁ କରିଥାଇ, ତ ଫିର୍ ଲଞ୍ଚ କରବାର୍ ଲାଗି ପ୍ରଧାନ ଫ୍ୟାମିଲି ଢାବାକେ ପହଞ୍ଚି ଗନୁ। ଆଉ ଯାଇକିନା ମୁଇଁ ମାନେ ଫାର୍ଷ୍ଟ ଟାଇମ୍ ଗଲି କହନ୍ ତ ଢାବାକେ, ଆଉ ଏତେ ଘଟିଆ ଏକ୍ସପିରିଏନ୍ସ ରହେଲା, କାଣା କହେସି। ଦେଖନ୍ ଏଦେ, ପହେଲା ଏଇଟା ପାପଡ଼ ଗୁଟେ ଗୁଟେ ଦେଲା, ଖାଇଲୁ। ତାପରେ ଦହି ପଖାଲ ଅର୍ଡ଼ର କରିଥିନୁ, ହେଲେ ଦହି ପଖାରେ ଦହି ଏକା ନାଇଁ ଥି, ବସ୍ ଏନ୍ତା ପରଝନା ଗୁଟେ ଦେଇକରି ଏଇଟା ଦେଇଥିଲା ଦହି ପଖାଲକେ। ତ ଫିର୍ ଏକ୍ସଟ୍ରା ଦହି ମଗାଲି, ତ ଫିର୍ ସେଥିର 40 ଟଙ୍କା ଫିର୍ ନେଲା। ତ ତାର୍ ବାପା ଇନ ବାବୁକେ ଟିକେ ଏଇଟା ଖୁଏଇ ଦଉଛନ୍, ଆଉ ଅଙ୍କି ଇନ ଏଇଟା ଖାଉଛେ। ତ ଦହି ପଖାଲ ଖାଇଲା, ଆଉ ତାର୍ ସାଙ୍ଗେ ତାର୍ ବାପା ଏଇଟା ମାଛ୍ ଖାଉଥିଲେ। ତ ଅଙ୍କି ମାଛ୍ ପିସେ ଟିକେ ଏଇଟା ଖାଇ ଦେଖଲା, ଆଉ ଗଲାନ ଲାଗିଗଲାନ କଣ୍ଟା ବୋଲୁଥିଲା, ପାଏନ୍ ପୁନା ଢୁକେ ପିଇଦେଲା। ଆଉ ତାପରେ ଆମେ ଫିର୍ ଆସ୍ଲୁ, ଆଉ ଏତ୍‌କେ ଗାଡ଼ି ନେ ବସ୍ଲୁ, ଆଉ ଘରକେ ପଲେଇ ଆସ୍ଲୁ। ତ ବସ୍, ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ। ଦେଖା ହେମା ନ୍ୟୁ ମିନି ବ୍ଲଗ୍‌ରେ।